ଜିତୁ ସାହୁ କମେଡି, ସାହୁ କମେଡି, ସାହୁ କମେଡି, ସାହୁ କମେଡି। ନମସ୍କାର, ଜୁହାର। ଫେର୍ ଗୁଟେ ନୂଆ କମେଡି ଧରିକରି ପଲେଇ ଆସିଛେଁ। ଏକ ନମ୍ବର ଖବର ହେଲା, କୁକୁଡ଼ା ଦି ପଟ ଚିଆଁ ଜନମ କରିଛେ ଗୁଟେ ଦିନେ, ଆରୁ ବହୁତଟେ ପୁରସ୍କାର ପାଇଛେ, ବହୁତଟେ ପଇସା ପାଇଛେ। ଦୁଇ ନମ୍ବର ଖବର ହେଲା, ଶିବ ମହାପୁରୁକେ ଶିବ ତାର୍ ଷଣ୍ଢ ବଲଦ ଢୁସି ଦେଇକରି, ଟାଁଚି ଦେଇକରି ରକତ୍ ବାହାର କରିଦେଇଛେ ଯେ ସବୁ ମହାପୁରୁମାନେ ଶିବ ଭଗବାନକେ ସେବା ଶୁଶ୍ରୂଷା କରୁଛନ୍। ତିନ୍ ନମ୍ବର ଖବର ହେଲା, ସଭିଏଁ ମିଶିଲେ ଦୁନିଆ ଦିଶିବ, ଏକେଲା ଦେଖିଲେ ଅନ୍ଧାର ଦିଶିବ। ତାପରେ ବାବା ଅମରନାଥର ଅମୃତବାଣୀ। ଚାର୍ ନମ୍ବର ଖବର ହେଲା, ସୂର୍ଯ୍ୟ ପରେ ଦୁଇଟା, ଦିନ ବେଲି ସୂର୍ଯ୍ୟ ଗୁଟେ ଉଦସି, ରାଏତ୍ ବେଲି ସୂର୍ଯ୍ୟ ଗୁଟେ ଉଦସି। ପାଞ୍ଚ ନମ୍ବର ଖବର ହେଲା, କୁକୁର ଦୁଇଟା ଲୋକକେ ଚାବି ଦେଇକରି ତାମେ ନିଜେ ମୃତ୍ୟୁବରଣ କରିଛେ। ଛଅ ନମ୍ବର ଖବର ହେଲା, ସୂର୍ଯ୍ୟର ଦଦା ଚନ୍ଦ୍ର ବଏଲେ ସୂର୍ଯ୍ୟର ବୁଆ କିଏ ଲିଟି ବୋଲିକରି ଜଣା ପଡ଼ିଛେ। ସାତ ନମ୍ବର ଖବର ହେଲା, ମିଟୁର କଥା ଶୁନିକରି ଦୁଇ ଲୋକ୍ ବେପାରୀ ଭୂତ ବୋଲିକରି ତାକର୍ ଜିନିଷ୍ ପତର୍ ଛାଡ଼ିଦେଲେ ଆରୁ ପଲେଇଗଲେ। ଆଠ ନମ୍ବର ଖବର ହେଲା, ତମେ ଯଦି ପଇସା କମାବାର୍କେ ଚାହୁଁଛ ବଏଲେ ତମର୍ କଇନା ତମକୁ ଧୁମ୍ ପିଟବା। କାଁ କରିବ ବଏଲେ ପଇସା ନି କମ, ତମେ ବଢ଼। ଭିଡିଓ ଭଲ୍ ଲାଗଲା ବଏଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେଇଥିବ ହୋ।